ତ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? I Hope ସଭେ ଭଲରେ ଥିବେ। ଇଟା ହଉଛେ ମୋର୍ ବୁହେନ୍ର ମାଏଟ୍ ପକା। ତ ଇଟା ବହରେଇ କରି ଇଟା ବହରେଇଛନ୍ ସେ ବେଦି ନିକେ, ଆର୍ ଇଟା ସାତ୍ ଭାର୍ କିନ୍ଦ୍ରାସନ୍, ତାପରେ ହେତ୍କି ଗନସିବେ ସଭେ ସାତ୍ ଜନ୍ ଟୁକେଲ୍। ତ ଇଟା ବହରଉଛନ୍, ଦେଖି ପାରୁଥିବେ। ଆଜି ହଉଛେ ମାଏଟ୍ ପକା। ମାଏଟ୍ ପକେଇ ପୁକା କରି ଇଟା ଛିତ୍କା ପାଏନ୍ ଉଠେଇ କରି ଇଟା ଗନସା ମଙ୍ଗଲା ଚାଲିଛେ। ତ ଆପଣମାନେ ଭିଡିଓରେ ଦେଖୁନ୍, ଟିକେ ଟିକେ ସ୍କିପ୍ କରି କରି ବନେଇଛେଁ, ବେଶୀ ଲମ୍ବ ବି ନି ବନାବାର୍ କି ଛୋଟ୍ ବି ନି ବନାବାର୍। ତ ଆପଣମାନେ ଭିଡିଓଟା ଦେଖୁନ୍, ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ। ତ ଭିଡିଓରେ ଦେଖୁନ୍। ତ ଭାଇମାନେ, ଆରକର୍ ଦିନର୍ ସକାଲୁ, ଯେନ୍ଟା ବିହା ଦିନର୍ ସକାଲର୍ ସକାଲୁ ଇଟା ତେଲ୍ ହଲ୍ଦି ନେଇ ଯାଏସତ୍, ଯେନ୍ତା କି ଇ ତେଲ୍ ହଲ୍ଦି ଦେବତାନୁ ନିଆ ହେବା ଆଉ ତାପରେ ସେ ବିହା ହଉଥିବା ଟୁକେଲ୍ କି ପିଲା ତାର୍ ଦିହେଁ ଚଘା ଯାଏସି। ତ ଇଟା ତେଲ୍ ହଲ୍ଦି ନେଇ ଯାଏସନ୍ ଆର୍ ଆମର୍ ବିହାନେ ପଉର୍ ବୁକା ଦିଆଯାଏସି। ତ ପଉର୍ ବୁକା ଇଟା ପୂଜା ହେବା। ତ ଭିଡିଓ ଦେଖୁନ୍, ତେଲ୍ ହଲ୍ଦି ନେଇକରି ଗନସିବେ। ତ ଭାଇମାନେ, ତେଲ୍ ହଲ୍ଦି ନେଇ ସାରଲା ପରେ ତାପରେ ମୋଡୋ ସଡ୍ଡା ଆନ୍ ଯାଏସନ୍, ଯେନ୍ଟା କି ମୋଡୋ ଡାହେଲି କୁହାଯାଏସି, ରେଙ୍ଗାଲ୍ ଡାଲ୍ ଆଉ ମହୁଲ୍ ଡାଲ୍ କରି। ତ ଇଟା ଆନି କରି ନିକେ ଇଟା ବାଟକେ ଘାଟକେ ନାଚିତେ ଲାଗ୍ସନ୍। ତ ବଢ଼ିଆ ଲାଗ୍ସି ଇ ମୋମେଣ୍ଟ ଗୁଟେ। ତ ଆପଣମାନେ ଦେଖୁନ୍, ଭଲ୍ ଲାଗ୍ବା ବେଲେ ଲାଇକ୍ କରୁନ୍ ଆଉ। ତ ଭାଇମାନେ, ଇଟା ମୋଡୋ ଡାହେଲି ଆନି ସାରଲା ପରେ ସେ ଗାଁ ଲୋକ୍ ଆସି ଯାଇଥିଲେ ନ ପିଲା ଘରେ ପିନ୍ଧାନି କରି, ଯେନ୍ଟା କି ମୂଲ୍ ଦେଇ କହେସନ୍ ଆମର୍ ଲୋକେ ବି ଜହ, ଆଉ ପିନ୍ଧାନି ବି କହେସୁଁ। ତ ଇଟା ଆସୁଥିଲେ ବଜା ଗଜା ଧରି କରି, ତ କେନ୍ତା ନାଚୁଛନ୍ ଯେ ଦେଖୁନ୍। ତ ଭାଇମାନେ, ସେମାନେ ତ ପିନ୍ଧାନି ପୁନ୍ଧାନି ସରି କରି ଗଲେନ, ଆଉ ତାପରେ ଇଟା ଲାଷ୍ଟକେ ଦୁଲ୍ଲା ନଚଉଛନ୍। ଇଟା ଦୁଲ୍ଲା ନଚେଇ ସାରଲା ପରେ ଗନସି ବି। ତ ଇନେ ହଲ୍ଦି ଖେଲ୍ ବି ହେସି, ଦୁଲ୍ଲା ନଚଉଥିସନ୍ ଆର୍ ଇଆଡ଼େ ହଲ୍ଦି ମଖଉଥିସନ୍ ଆର୍ ଇଆଡ଼େ ଡ୍ୟାନ୍ସ ବି ହଉଥିସି। ତ ଭଲ୍ ଲାଗ୍ସି, ଟୁକେଲ୍ ବିହା ଯେହେତୁ କନ୍ଦା ବି ଲାଗ୍ସି ଟିକେ। ତ କନିଆହାରୀଟା ବହୁତ କାନ୍ଦୁଥିଲା, ତ ଇ ଲୋକକେ ବି ଦେଖିକରି ଖରାପ ଲାଗୁଥିଲା। ତ ଇଟା ମୋର୍ ମା ଦେଖୁନ୍ ଗୋଡ଼ ଧୋଉଛି। ତାପରେ ଭାଇମାନେ ସେଟାକେ ଗନସି ସାରଲେ ଆଉ ଗୁଧେଇ ଗୁଧା କରି ଇଟା ଗାଲ୍ ଜୁଉଛନ୍, ଯେନ୍ଟାକି ଗାଲ୍ ସେକୁଛନ୍। ଇଟା ସେ ସିଷ୍ଟର ତାକର ଭାଉଜ ଗାଲ୍ ସେକୁଛନ୍। ତ ଗାଲ୍ ଗୁଲା ସେକି ସାରଲା ପରେ ଗୋଡ଼ ମାନେ ବି ଧୋଇବେ। ଇ ମୋମେଣ୍ଟରେ ବହୁତ କନ୍ଦା ଲାଗ୍ସି, ଇନେ ସଭେ ପୁରା କାନ୍ଦୁଥିସନ୍, ତ ଯେ ଦେଖଲା ଲୋକ୍ ବି କାନ୍ଦି ପକାବା। ତ ଦେଖୁନ୍ କେନ୍ତା କାଣା କରୁଛନ୍ ଯେ ଆଉ। ତ ଭାଇମାନେ, ଆରକର୍ ଦିନର୍ ସକାଲୁ ଇଟା ରାତି ତ କନିଆହାରୀକେ ବଟେଇ ଦେନୁ, ଆଉ ଆରକର୍ ଦିନ ସାମାନ ଛାଡ଼ି ଯାଉଛୁଁ, ଆର୍ ଟୁକେଲ୍ ବଟେଇ ବି ଯାଉଛୁଁ କହେସନ୍। ତ ଇଟା ସାମାନ ଛାଡ଼ି ଯାଉଛୁଁ, ଦେଖୁନ୍ ପିକଅପ୍ରେ କେନ୍ତା ଲେଦି ହେଇକରି ଯାଉଛୁଁ, ବହୁତ ଭିଡ଼ ହେଇଥିଲେନ। ତାପରେ ପାଖରଟା ତ ଇଟା ସମସ୍ତେ ଯାଇଥିନୁ, ତ ଇଟା ସମସ୍ତେ ସେ ଗାଁନେ ଉତରି କରି ଇଟା ଚାଲି ଚାଲି ଯାଉଛୁଁ ତାକର୍ ଘରକେ। ତାପରେ ଇଆଡ଼େ ଷ୍ଟେଜ୍ରେ ଦେଖଲା ବେଲକେ ବହୁତ ସାରା ଲୋକ୍ ଡ୍ୟାନ୍ସ କରୁଥିଲେ, ତ ଆମେ ବି ଟିକେ ଡ୍ୟାନ୍ସ କରିଦେଲୁ। ତାପରେ ଦେଖୁନ୍ କେନ୍ତା ଡ୍ୟାନ୍ସ କରୁଛନ୍ ଯେ। ଡ୍ୟାନ୍ସ ସରି ସାରଲା ପରେ ତାପରେ ମତେ ସେ ସିଷ୍ଟର ବି ଡାକଲା, ଫଟୋ ହେମା ବଏଲା। ତ ଇଟା ଉପରେ ନାଚୁଥିଲେ ତ ମୁଇଁ ନାଇଁ ଯାଇ, ପଛେ ଟିକେ ଫଟୋ ହେଇଗନି। ଯଦି ଆଜିର୍ ଭିଡ଼ିଓଟା ଭଲ୍ ଲାଗିଥିବା ବୋଇଲେ ଲାଇକ୍, ସେୟାର, କମେଣ୍ଟ କରିବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଦେଖୁନ୍ କେନ୍ତା କାଣା ଅଛି। ବୋଇଲେ ପ୍ରିୟଙ୍କା, ଘରକେ ଧରି ନିଅ। ହେଲେ ଖାଇବା ହେଲେ ଖୁଆଖୁଇ କରବ ନ।